ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, ଆଜ୍ ମୁଇଁ କହେବାର୍ ଲାଗି ଯାଉଛେଁ ଅଣ୍ଡମାନ ନିକୋବାର ମହାସାଗରର ରିଅଲ୍ ଖବର। ଆଉ କାଣା ହେଇଛେ ମୁଇଁ ଦେଖ, ଫୁଲ୍ ଡିଟେଲ୍ସେ ଆପଣମାନକେ ମୁଇଁ ଜଣାଉଛେଁ ଯେ ଅଣ୍ଡମାନ ନିକୋବାର ମହାସାଗର ମାନେ ଏତ୍କି ମାତ୍ରାରେ ବଢ଼ି ଚାଲିଛେ ଯେ ମାନେ ସହରକେ ଢାପି ଖୁଜଲାନ, ହେତ୍କି ମାତ୍ରାରେ ବଢ଼ି ଖୁଜିଛେ। ଆଉ ଅଣ୍ଡମାନ ନିକୋବାର ମହାସାଗରନେ ମାନେ ସୁନାମି ବି ଦେଖାଯାଉଛେ। ଆଉ ସୁନାମିରେ ମାନେ ଲହେର୍ ହଉଛେ, ମାନେ ବହୁତ ଗୁଡ଼େ ସମୁଦ୍ର ମାନେ ହଲୁଛେ। ଆଉ ମାନେ କେତେ ମାତ୍ରାରେ ତ କ୍ଷତି ବି ହେଇଛେ, ମାନେ ଯେନ୍ ପାଏନ୍ ଜାହାଜ୍ ମାନେ ନି ଥିସି, ହେରା କେତେ ମାନେ ପଲଟି ବି ହେଇଛେ। ଆଉ ସ୍ଥଳ ଅଞ୍ଚଳ ମାନଙ୍କରେ କାଣା ହେଇଛେ? ସ୍ଥଳ ଅଞ୍ଚଳ ମାନଙ୍କରେ ମାନେ ଭୂମିକମ୍ପ ଦେଖାଯାଇଛେ। ଭୂମିକମ୍ପ ରାତିର୍ 8ନୁ ଧରିକିରି ମାନେ 11 ବଜେ ତକ୍ ମାନେ ଭୂମିକମ୍ପ ହେଇଛେ। ଆଉ ଲୋକ୍ ମାନେ ଖାଲି ଦୌଡ଼ି ବୁଲିଛନ୍। ଆଉ ମାନେ ସେଫ୍ଟି ଜାଗା, କେନ୍ ଜାଗାନେ ଏନ୍ତା ସେଫ୍ଟି ଅଛେ ଯେ ସେ ଜାଗାକେ ଯିବେ। ମାନେ ଭୂମିକମ୍ପ ତ ଚାରି ଏରିଆରେ ମାନେ ଦେଖାଯାଇଛେ, ସେଥିର୍ଲାଗି ବୋଲିକିରି କେତେ କ୍ଷତିଗ୍ରସ୍ତ ମଧ୍ୟ ହେଇଯାଇଛେ। ଆଉ ସେ ଖବରଟା ମାନେ ଆଜି 10 ବଜକେ ମାନେ ଆସିଛେ। ଆଉ ସେଥିର୍ଲାଗି ମୁଇଁ ଦେଖିକିରି ଆପଣମାନକେ ସେଟା ଜଣାଉଛେଁ। ଆଉ ସେଟା ରିଅଲ୍ ଖବର୍ ଏ। ଆଉ ଭଗବାନ କରୁ ସେଟା ଆମର୍ ଦେଶେ ନି ହଉ। ଆଉ ସେ ଦେଶେ ହେନ୍ତା ଘଟଣା ମାନେ ହେଇଛେ। ଆଉ ମୁଇଁ ରହୁଛେ, ଏତ୍କି ଆପଣମାନକେ ମୁଇଁ ଖବର ପହଞ୍ଚାଲି। ଆଉ ନେକ୍ସଟ ଭିଡ଼ିଓରେ ଆଉ ଭଲ୍ ଭଲ୍ ଖବର ମୁଇଁ ଆଣିକିରି ଆପଣମାନଙ୍କର ଠାନେ ମୁଇଁ ହାଜର ହଉଥିବି। ଧନ୍ୟବାଦ।